ଆଜି ବନାମା ହେଲ୍ଦି ଚିଆ ପୁଡ଼ିଂ। ଯେନ୍ ମାନେ ବି ଟିକେ ହେଲ୍ଦି ରହବାର୍ ଲାଗି ଚାହୁଁଛନ୍, ତ ଇ ପୁଡ଼ିଂଟା ସକାଲୁ ସକାଲୁ ଖାଇଲେ ବହୁତ୍ ଟେଷ୍ଟି ଲାଗ୍ସି। ଯେନ୍ ମାନେ ହେଲ୍ଦି ରହବାର୍ ଲାଗି ନି ଚାହେଁବାର୍, ତ ମିଠା ଖାଇବାର୍ ଲାଗି ମନ୍ ଲାଗୁଛେ ବେଲେ ବି ଇଟା ବନେଇକରି ଖାଇ ପାରବେ। ଏଥିରେ ମିଠା ନାଇଁନ, କିଛି ବି ସୁଗର୍ ନାଇଁନ, ଜାଗରି ନାଇଁନ, କିଛି ନାଇଁନ। ଯେନ୍ ଆମେ ଚିନି, ଗୁଡ଼୍ ଆର୍ ମହୁ ଦେଇକରି ଖାଏସୁଁ, ସେଟା ବି ଭଲ୍ ନାଇଁସେ। ତ ଇ ମିଠାକେ ବନେଇକରି ଖାଇପାରବେ। ତ ପହେଲା ଗୁଟେ ଯେନ୍ ବି ଗିନାଟେ ନେଇଯିମା, ସେନ ଆମେ ଗୁରସ୍ ଦେଇଦେମା, ଓଟ୍ସ ଦେଇଦେମା ଆଉ ଚିଆ ସିଡ଼୍ ଦେଇଦେମା ଆଉ ତାହାକେ ଆମେ ଅଧା ଘଣ୍ଟା ଲାଗି ରଖିଦେମା, ନାହେଲେ ରାତି ସାରା ବି ବୁତରେଇକିନା ବି ରଖିଦେଇ ପାରମା। ତ ଇଟା ମୁଇଁ ଅଧା ଘଣ୍ଟା ଲାଗି ବୁତରେଇକିନା ରଖିଦେଇଥିନି। ସେନ ଆମେ ଯେନ୍ ବି ଆମେ ଫ୍ରୁଟ୍ସ ମାନେ ପସନ୍ଦ କରସୁଁ, ଯାହାର ଯେନ୍ତା ପସନ୍ଦ, ମୋର୍ ତ ସବୁ ପ୍ରକାର ଫ୍ରୁଟ୍ସ ପସନ୍ଦ, ତ କଦଲୀ, ସେଓ, ଡାଲିମ୍, ଯାଣା ଯାଣା ବି ଥିଲା ସବୁ ମୁଇଁ ପକେଇଦେଲି। ତାପରେ ଟିକେ ମିଠା ଲାଗ୍ବାର୍ ଲାଗି ଖଜୁର୍ ପକେଇଦେମା। ସବୁ ପ୍ରକାର ସିଡ଼୍ସ ମାନେ ତାହାକେ ପକେଇଦେମା। ତାପରେ ଇନ କାଜୁ, କିସମିସ୍, ବାଦାମ ଯେନ୍ଟା ବି ଅଛେ ଆମର୍, ନଡ଼ିଆ ପାଉଡ଼ର୍ ବି ପକେଇଦେମା। ମଖାନାକେ ବି ଟିକେ ଭାଜିକିନା ପକେଇଦେଲେ ଭଲ୍ ଲାଗ୍ସି। ଇଟା ନଡ଼ିଆ ଆଉ କାଜୁ ବାଦାମକେ ବି ଟିକେ ପକେଇଦେନି। ଆଉ ଇନ ଆମେ ନିନିର ଆମର୍ ଫେଭରେଟ୍ ଚେରି ବି ଟିକେ ପକେଇ ଦେଇଥିନି। ସେ ଚେରି ବାଛି ବାଛି ଖାଇଦେସି। ଇଟା ଆଇସ୍କ୍ରିମ୍ ବୋଲିକରି ଖାଇଦେସି, ତାହାକେ ଏତ୍କି ଭଲ୍ ଲାଗ୍ସି ଯେ। ତ କେନ୍ତା ଲାଗଲା ଭିଡ଼ିଓ? ଭଲ୍ ଲାଗଲା ବୋଲେ କମେଣ୍ଟ କରବେ। ଭଲ୍ ଲାଗଲା।